ସୋ ଫାଇନାଲି 4-5 ମାସର ମେହନତ କରି ସାରଲା ପରେ ଦେଶ ବିଦେଶରୁ ମୋର୍ ମା ଆଜିକା ଘରକେ ଫିରିଛେ ବେଲେ ହଷ୍ଟେଲ ବାଲି ଆସିଛେ ଜୁହାର ଭେଟ ଘାଟ ହେବାର ଲାଗି। ରହ, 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 ହରବ ନି ହୋ, ହେନ୍ତା କେନ୍ତା ହେବା, ପହେଲାରୁ ଦେଖମା ନା। ତ ଜୁହାର ଜୟ ମା ସମଲେଇ ଗାଇଜ, ସବକୁ ସ୍ୱାଗତ ମୋର୍ ରଚେକ ବ୍ଲଗ। ଫିଲହାଲ ମୋର୍ କାଲୁ ଭାଇ, କାନୁ ଭାଇ ଆର୍ ମୁଇଁ କରି ଯାଉଛୁଁ ଲାଠୁରକେ ପ୍ୟାଣ୍ଟ ସାର୍ଟ ଦୁଇଟା କିଣବାର ଲାଗି। ତ 150 ସ୍ପିଡରେ ବାହାରି କରି ପଲେଇ ଆସୁଁ ଲାଠୁର ରେଲୱେ ଷ୍ଟେସନକେ। ଆକ୍ଚୁଆଲି ମୋର୍ ଦଦା ଗୁଟେ ବିଜୟନଗର ଯିବାର ଥିସି କିନି ହୋ, ହେଥିଲାଗି ସେମନକୁ ଛାଡ଼ି ଆସିଥିସୁଁ। ଆଉ ଟ୍ରେନ ଥି ଛାଡ଼ି କରି ସେମନକୁ ପଠଉଥିସୁଁ ଆର୍ ମୋର୍ ସବସ୍କ୍ରାଇବର ଭାଇ ଗୁଟେ ବି ମତେ ମିଲି ଯାଏସନ୍। ଟାଇରନ୍ ଗାଡ଼ି ପଲେଇ ସାରଲା ପରେ ଆମେ ଯେନ୍ ତିନି ଚାରଟା ଥିସୁଁ, ଭାଲ ବିଚାର କରସୁଁ ଆର୍ ପଲେଇ ଆସୁଁ ଲାଠୁର ବସ୍ତି ଭିତରକେ ପ୍ୟାଣ୍ଟ ସାର୍ଟ ନେବାର ଲାଗି ରାଜ କଲେକ୍ସନ ନକେ। मैं क्या करूं फिर, जॉब छोड़ दूं? ପହଲା ତ ଦୁକାନକେ ପହଞ୍ଚିଲା ପରେ ଭଲ୍ ଭଲ୍ ପ୍ୟାଣ୍ଟ ସାର୍ଟ ଦୁରା ଦେଖେ ମଗାସି ଆର୍ ପିନ୍ଧି ପୁନ୍ଧା କରି ଚେକ୍ କରି ପକାସି। ଆକ୍ଚୁଆଲି ମୁଇଁ ଗୁଟେ ନ ଟି ସାର୍ଟ ନେମି ବୋଲି କରି ଭାବୁଥିସି, ଲେକିନ୍ ଇ ଦୁକାନକେ ପହଞ୍ଚିଲା ପରେ ଆର୍ ବି ପ୍ୟାଣ୍ଟ ସାର୍ଟ ମତେ ଭଲ୍ ଲାଗ୍ସି ବୋଲେ ଆର୍ ଦୁଇ ଚାର୍ ଖଣ୍ଡ ଧରି ପକାସି। ଆଉ ମୋର୍ ଭାଇ ବି ଫିରଲା ନା ବିଦେଶରୁ, ସେ ବି ମୋର୍ ପ୍ୟାଣ୍ଟ ସାର୍ଟ ପିନ୍ଧା ପୁନ୍ଧି କରସି। ରାଜ କଲେକ୍ସନନୁ ପ୍ୟାଣ୍ଟ ସାର୍ଟ କିଣି ସାରଲା ପରେ ପଲେଇ ଆସି ଗୁଟେ ଚପଲ ଦୁକାନକେ, କାଏଁ ଯେ ବୋଲେ ମୋର୍ କାଲୁ ଭାଇ ଲାଗି ଚପଲ ସାରି ନେବାର ଥିସି ବୋଲେ ଇ ଦୁକାନନୁ ଚପଲ ସାରି ବି ବାଛି ପକାସି। ଆଉ ଚପଲ ଚୁପଲା କିଣି ସାରଲା ପରେ ପଲେଇ ଆସି ଗୁଟେ ଫ୍ୟାନ୍ସି ଦୁକାନକେ, କାଏଁ ଲାଗି ବୋଲେ ତୁମର ହଷ୍ଟେଲ ବାଲି ବହୁ ଲିପଷ୍ଟିକ ଗୁଟେ ଆନି ଦେବୁ ବୋଲଥିସି ବୋଲେ ଲିପଷ୍ଟିକ ଗୁଟେ ନେବାର ଲାଗି। ଇ ଯେନ୍ ଲିପଷ୍ଟିକଟା ତୁମର ହଷ୍ଟେଲ ବାଲି ବହୁ ଲାଗି ନେଇ ଦଉଛେ, ଆର୍ ଇ କମ୍ଫର୍ଟ କଲଗେଟ ବ୍ରଶ ଆରୁ ଯେନ୍ ଫେୟାର ଆଣ୍ଡ ଲଭଲିଟା ଅଛେ, ଏଇଟା ଆମର ଘର ଲାଗି ନଉଛେ। ସୋ ଫାଇନାଲି ସବୁ କିଛି ସରଲା ପରେ 160 ସ୍ପିଡରେ ଗୁଟେ ହୋଟେଲ ନକେ ପଲେଇ ଆସୁ ଆର୍ ଯାହାକେ ଯେନ୍ଟା ପସନ୍ଦ ଥିସି ସେଟା ମାଗି କରି ଖାଇ ପକାସୁ। ସୋ ଫାଇନାଲି ସବୁ କିଛି ସରଲା ନା, ଆମେ ଘର ଲାଗି ପଲଉଛୁ। ଭିଡିଓଟା ଭଲ ଲାଗଲେ ଲାଇକ୍ ଆର୍ ଫଲୋ କରିଦିଅ, ଆର୍ ୟୁଟ୍ୟୁବରେ ଦେଖୁଛ ବୋଲେ ସବସ୍କ୍ରାଇବ କରିଦିଅ।